Hello friend, welcome to my channel Couple HK Vlogରେ। ତ ଦେଖୁନ୍ ଫ୍ରେଣ୍ଡ ମାନେ, ଛୋଟ୍ ଛୁଆମାନଙ୍କର୍ ଏନ୍ତା ସୁଇଟର୍ ଥିସି, ତ ସେଟା ଛୁଆମାନେ ବଡ଼୍ ହେଇଗଲେ ନି ଲାଗେ, ଆଉ କେନ୍ଟା ଫାଟି ଯାଇଥିସି, ତ ଇଟା କାହାକେ ଦେଇ ଭି ନି ହୁଏ। ତ ଇଟାକେ ଆମେ କେନ୍ତା ୟୁଜ୍ କର୍ମା, ଚାଲୁନ୍ ଭିଡିଓଟା ଷ୍ଟାର୍ଟ କର୍ମା। ଏନ୍ତା ଉପର୍ ଆଡ଼େ ଯେନ୍ କେପ୍ଟା ଥିସି, ସେଟାକେ ଆମେ କାଟିକରି ଇଟା ୟୁଜ୍ କର୍ମା। ତ ଦେଖୁନ୍, କେପ୍ର ଏଟାକେ କାଟିଦେଲି। ତାର୍ ପରେ ଗୁଟେ ସାଇଡ଼୍ରେ ତ ଦେଖୁନ୍, ଏନ୍ତା ରାଉଣ୍ଡ ହିସାବେ ସେପ୍ରେ ଅଛେ। ତ ଆମେ ଆଉ ଗୁଟେ ସାଇଡ଼୍ରେ ଭି ହେନ୍ତା ହିଁ କର୍ମା। ତ ଦେଖୁନ୍, ଏଟାକେ ଏନ୍ତା ମୁଡ଼ିଦେମା। ଆଉ ଏନ୍ତା ମୁଡ଼ିଦେମା ଆଉ ଏଟାକେ ଆମେ ଚିହ୍ନା ଦେଇଦେମା। ଦେଖୁନ୍, ଏନ୍ତା ଚିହ୍ନା ଦେଇଦେଲି। ତାର୍ ପରେ ଆମେ ଏନ୍ତା ସେପ୍ରେ କାଟିଦେମା। କାଟି ସାରଲା ପରେ ଦେଖୁନ୍, ଏଟାକେ ଆମେ ଗୁଟେ ସାଇଡ଼୍ରେ ସିଲେଇ ଅଛେ, ତ ଗୁଟେ ସାଇଡ଼୍ରେ ସିଲେଇ କର୍ମା। ତ ଦେଖୁନ୍, ଏଟା ଚିହ୍ନା ଦେଇଦେଲି ଯେତ୍କି ସିଲେଇ କରବାରଟା। ତ ଏଟା ସିଲେଇ କରି ସାରଲା ପରେ ତାର୍ ପରେ ଆମେ ସିଧା କରିଦେମା। ଇଟା ନା ବହୁତ ହି ବଢ଼ିଆ ଜିନିଷଟେ ବନବା। ତ ଆମେ ଏ ଗୁଟେ ଛୋଟ୍ ସୁଇଟର୍ରେ ତିନିଟା ଜିନିଷ୍ ବନାମା। ତ ଭିଡିଓଟା ଲାଷ୍ଟ ତକ୍ ଦେଖବେ ଫ୍ରେଣ୍ଡ ମାନେ, ସ୍କିପ୍ ନି କରବେ। ବହୁତ ହି ସୁନ୍ଦର ଜିନିଷ୍ ବନବା ଆଉ କାମ୍ ଦେବାର୍ ଜିନିଷ୍ ବନି ପାରବା। ତ ଦେଖୁନ୍, ଆମେ ଯେନ୍ଟା ହାତ୍ ସାଇଡ଼୍ରେ ହ୍ୱାଇଟ୍ କଲର୍ ଅଛେ, ସେଟାକେ ଆମେ କାଟ୍ମା। ତ ଦେଖୁନ୍, ଏଟାକେ ଏନ୍ତା ଟିକେ କଇଁଚିରେ ଏନ୍ତା ଟିକେ କଟ୍ କରିଦେମା ଯେନ୍ଟା ସିଲେଇ ଅଛେ। ଆଉ ତାର୍ ପରେ ଆମେ ଏଟାକେ ଏନ୍ତା ଫାଡ଼ି ଦେମା। ଦେଖୁନ୍, ହ୍ୱାଇଟ୍ କଲର୍ଟାକେ ଏନ୍ତା କଟ୍ କରି କରି ଏଟାକେ ଅଲଗ୍ କର୍ମା ଆଉ ଏଟାକେ ହିଁ ଆମେ ୟୁଜ୍ କର୍ମା। ତ ଦୁହି ସାଇଡ଼୍ର ହାତରଟାକେ ଆମେ କାଟ୍ମା। ଆଉ ତାର୍ ପରେ ଦେଖୁନ୍, ଏଟାକେ ଏନ୍ତା ମୁଡ଼ି କରି ସିଲେଇ କରିଦେମା। ତ ଦେଖୁନ୍, ଏଟା ମୁଡ଼ି କରି ସିଲେଇ କରିଦେଲି। ଆଉ ତାର୍ ପରେ ଆମେ ଏଟାକେ ହ୍ୟାଣ୍ଡଲ୍ ବନାମା। ତ ଦେଖୁନ୍, ଏନ୍ତା ଭିତର୍ ସାଇଡ଼୍ରେ ହ୍ୟାଣ୍ଡଲ୍କେ ଏନ୍ତା ସିଲେଇ କରିଦେମା। ତ ଏଟା ଦେଖୁନ୍, ସିଲେଇ କରିଦେଲେ ତ କେତେ ସୁନ୍ଦର ଆମର ହ୍ୟାଣ୍ଡ ବ୍ୟାଗ୍ ଗୁଟେ ବନିକରି ରେଡି ହେଇଗଲା। ଆମେ ଏଥି ଛୁଟିଆ ମୁଟିଆ ମୋବାଇଲ୍ ହଉ, ପଇସା ହଉ, ଆଉ କିଛି ଭି ଆମେ ଧରି କରି କେନ୍କେ ଯାଇପାରମା। ଆପଣମାନେ ଏଥି ଜିପ୍ ଭି ଲଗେଇ ପାରବେ। ତ ମୁଇଁ ହେନ୍ତା ହିଁ ବନେଇ ଦେଇଛେଁ। ତାର୍ ପରେ ଦେଖୁନ୍ ସେକେଣ୍ଡ ଆଇଡିଆଟା। ଦେଖୁନ୍, ଏନ୍ତା ତଲ୍ ସାଇଡ଼୍ରେ ଯେନ୍ ଥିସି ଏଟା ହ୍ୱାଇଟ୍ କଲର୍, ସେଟାକେ ଫାଡ଼ି କରି ଅଲଗେଇ ଦେଲି। ଆଉ ତାର୍ ପରେ ଆମେ ଏଟାକେ କାଟ୍ମା। ଦେଖୁନ୍, ଏନ୍ତା ସାଇଡ଼୍ ସାଇଡ଼୍ଟାକେ ଭି ଏଟା ଏନ୍ତା ଫାଡ଼ି କରି ଅଲଗ୍ କରିଦେମା। ତ ଏଟା ଟିକେ ସିଲେଇ ବେଶୀ ହେନ୍ତା କଠିନ୍ ନି ଥାଏ, ତ ଟିକେ ଜଷ୍ଟ ସିଲେଇକେ କାଟିଦେଲେ, ଏନ୍ତା ଫାଡ଼ି ଦେଲେ ଭି ଫାଡ଼ି ହେଇଯାଏସି। ତ ଦେଖୁନ୍, ଏନ୍ତା କରି ଆମେ ପଛ୍ ସାଇଡ଼୍ର ଯେନ୍ ଥିସି କିନି, ସେଟାକେ ହିଁ ୟୁଜ୍ କର୍ମା। ତ ଆମେ ଇ ସୁଇଟର୍ କେନ୍ସିଟା ଭି ବେକାର୍ ନି କରୁଁ, ସବୁ ୟୁଜ୍ କର୍ମା। ତ ଦେଖୁନ୍, ପଛ୍ ସାଇଡ଼୍ର ଯେନ୍ ଅଛେ, ହେଟାକେ ଏନ୍ତା ଉଲ୍ଟା ରଖିଦେମା। ଆଉ ଦେଖୁନ୍, ଏନ୍ତା ପେପର୍ର ଗୁଟେ ମୁଇଁ ଏନ୍ତା ଡିଜାଇନ୍ ବନେଇ ଦେଇଛେଁ ଆଉ ଏନ୍ତା ସେପ୍ରେ ଏଟାକେ କଟ୍ କରବି। ତ ପହେଲା ଆମେ କାଣା କର୍ମା, ଏନ୍ତା ସେପ୍ର ପେପର୍ ନେଇଯିମା ଆଉ ତାର୍ ପରେ ଚିହ୍ନା ଦେଇଦେମା। ଆଉ ଏନ୍ତା ଚିହ୍ନା ଦେଇକରି ଏଟାକେ କାଟ୍ମା। ତ ଦେଖୁନ୍, ଏଟାକେ ଏନ୍ତା କଟିଂ କରିଦେମା, ଯେତ୍କି ଅଛେ ଚିହ୍ନା ଦିଆ ହେଇଛେ ଯେତ୍କିଟା, ହେଟାକେ ସବୁ ଆମେ ଏନ୍ତା ସେପ୍ରେ କଟ୍ କରିଦେମା। ତ ଏଟା କଟ୍ କରି ସାରିଦେଲି। ତାର୍ ପରେ ଦେଖୁନ୍, ଆମେ କାଣା କର୍ମା, ଗୁଟେ ଏନ୍ତା ମୋଟା କପଡ଼ାଟେ ନେଇଯିମା। ତ ମୁଇଁ ଏଟା ଗୁଟେ ପୁରୁନା ପ୍ୟାଣ୍ଟରଟାକେ କାଟି କରି ନେଇଯାଇଛେଁ, ଆପଣମାନେ ଜିନ୍ସ ପ୍ୟାଣ୍ଟର ଭି ନେଇ ପାରବେ। ତ ଏନ୍ତା ମୋଟା ଥିବାର କଥା, ତ ମୋଟା ପ୍ୟାଣ୍ଟଟେ ନେଇଯିବେ। ଆଉ ତାର୍ ପରେ ଯେନ୍ଟା ଆମେ କଟିଂ କରିଥିଲା, ସେଟାକେ ତାର୍ ଉପରେ ଏକା ରଖିଦେବେ ଆଉ ଏଟାକେ ଆମେ ଷ୍ଟିଚ୍ କର୍ମା। ତ ଦେଖୁନ୍, ସାଇଡ଼୍ରେ ବି ଏନ୍ତା ସେପ୍ରେ ବନେଇକରି ଏଟାକେ ବି ଏନ୍ତା ରଖିଦଉଛେଁ ଜାଗାରେ। ଆଉ ତାର୍ ପରେ ଯେନ୍ ହ୍ୱାଇଟ୍ କଲର୍ର ତଲ୍ ସାଇଡ଼୍ରେ ଥିଲା, ସେଟାକେ ବି ଆମେ ଏନ୍ତା ଚାର୍ହି ସାଇଡ଼୍ ଆଡ଼େ ରଖିଦେମା। ତ ଦେଖୁନ୍, ଆଉ ଟିକେ ଭଲ୍ ଡିଜାଇନ୍ ଦିଶବାର୍ ଲାଗି ଆମେ ହ୍ୱାଇଟ୍ କଲର୍ଟାକେ ଏନ୍ତା ସେପ୍ରେ କାଟିକରି ଏଟା ମଝି ମଝିରେ ଏନ୍ତା ଲଗାମା। ଆଉ ଏଟାକେ ଏନ୍ତା ସବୁ ଲଗେଇ ସାରିଲା ପରେ ଆମେ ପିନ୍ ଗୁଟେ ଗୁଟେ ଲଗେଇ କରି ଆମେ ଏଟାକେ ସବୁ ଷ୍ଟିଚ୍ କରିଦେମା। ତ ଦେଖୁନ୍, ଏଟା ଷ୍ଟିଚ୍ କରି ସାରିଲା ପରେ ତାର ଲୁକ୍ଟା ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର ଦେଖାଯାଉଛେ। ତ ଇଟା ଦେଖୁନ୍, ପଛ୍ ସାଇଡ଼୍ ଆଡ଼େ ଏନ୍ତା ସିଲେଇ ସାରିଲା ପରେ ଏନ୍ତା ହିସାବେ ଆଉ ବହୁତ ହି ବଢ଼ିଆ ଗୁଦଗୁଦା ହିସାବେ ବନିଛେ। ଆଉ ଆପଣମାନେ ଗୋଡ଼ ପୁଛା ଯେନ୍ କିଣସନ୍ ଟା ଦେଖୁନ୍, ଏନ୍ତା ଯେନ୍ଟା କି ୱେଷ୍ଟ ହେଇଯାଇଥିତା, ସେଥି କେତେ ସୁନ୍ଦର ଗୋଡ଼ ପୁଛା ବନିକରି ରେଡ଼ି ହେଇଗଲା। ତାର୍ ପରେ ଆମେ ଯେନ୍ଟା ହାତରେ ସାଇଡ଼୍ରେ ଯେନ୍ ବାକି ଥିଲା ନା, ସେଟାକେ ବି ୟୁଜ୍ କର୍ମା। ତ ଦେଖୁନ୍, ଏନ୍ତା ସେପ୍ରେ କାଟି ନେଲି। ତ ଦୁଇଟା ଏନ୍ତା ସେପ୍ରେ କାଟି ନେବେ। ଆଉ ତାର୍ ପରେ ଆପଣଙ୍କର ପାଖେ ଏନ୍ତା ପୁରୁନା କେନ୍ସି ବି ଭେଣ୍ଟିର କି ବେଗ୍ର ଚେନ୍ ଥିବା ବେଲେ ସେଟାକେ ନେଇଯିବେ। ତ ଇଟା ଆମେ ଫ୍ରି ଅଫ୍ କୋଷ୍ଟରେ ବନାମା। ତ କେନ୍ସିଟା ଭି ନୂଆଟା ନିନ, ସବୁ ପୁରୁନାଟା। ତ ଦେଖୁନ୍, ଏନ୍ତା ଚେନ୍କେ ଲଗେଇଦେଲି। ତାର୍ ପରେ ଚେନ୍କେ ଲଗେଇ ସାରିଲା ପରେ ଆମେ ଏନ୍ତା ଉଲ୍ଟା ରଖିଦେମା ଆଉ ଏଟାକେ ଆମେ ଦେଖୁନ୍, ଏନ୍ତା ଭଲସେ ସାଇଜ୍ କରିଦେମା ଆଉ ଏଟାକେ ସିଲେଇ କରିଦେମା। ସିଲେଇ କରି ସାରିଲା ପରେ ଆମେ ଏଟାକେ ସିଧା କରିଦେମା। ତ ଦେଖୁନ୍, କେତେ ସୁନ୍ଦର ପର୍ସ ଗୁଟେ ବନିକରି ରେଡ଼ି ହେଇଗଲା ଫ୍ରି ଅଫ୍ କୋଷ୍ଟରେ, ବିନା ଖର୍ଚ୍ଚାରେ। ତ ଆମେ ଏଟା କାଣା କର୍ମା, ଆମର୍ ଯେତ୍କି ଭି ମେକଅପ୍ ସାମାନ ଥିସି, ସେଟାକେ ଆମେ ଏନ୍ତାଥି ରଖିକରି କେନ୍କେ ଟ୍ରାଭେଲ୍ ଗଲେ ବି ନେଇକରି ଯାଇପାର୍ମା। ଆଉ ଆପଣମାନେ କେନ୍ସି ଭି ମେଡ଼ିସିନ୍ ୟୁଜ୍ କରୁଥିବେ ହେଲେ ମେଡ଼ିସିନ୍ ଭି ଏନ୍ତା ପାଉଚ୍ରେ ଆପଣମାନେ ପ୍ୟାକ୍ କରି କରି କେନ୍କେ ଗଲେ ଧରି କରି ଯାଇପାରବେ। ବହୁତ ହି ବଢ଼ିଆ ସୁବିଧା ହେସି। ତ ଦେଖୁନ୍, କେତେ ସୁନ୍ଦର ଆମର୍ ପାଉଚ୍, ଏଟା ପାଉଚ୍ ଭି କହିପାରବେ, ପର୍ସ ଭି କହିପାରବେ। ଏଥି ଆମେ ପଏସା ହେଲା କି ମୋବାଇଲ୍ ଭି ଆମେ ଧରି କରି କାହିଁ ନେଇ ପାର୍ମା। ତ ଦେଖୁନ୍ ଫ୍ରେଣ୍ଡମାନେ, ଫ୍ରି ଅଫ୍ କୋଷ୍ଟରେ ଗୁଟେ ଛୋଟ୍ ସୁଇଟର୍ରେ ତିନ୍ ତିନ୍ଟା ଜିନିଷ୍ ବନିକରି ରେଡ଼ି ହେଇଗଲା ଆଉ ବହୁତ ହି ବଢ଼ିଆ ୟୁଜଫୁଲ୍ ଜିନିଷ୍ ବନି ପାରଲା। ତ ଫ୍ରେଣ୍ଡମାନେ, ମୋର୍ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ।